ଭାତ ଅଛି। ହ୍ୟାଲୋ। ହ୍ୟାଲୋ। ହ୍ୟାଲୋ, କେନ୍ତା ଅଛ ସଭେ? ଭଲ୍ ଥିବ। ଆଉ ଆଏଜ୍ ଆମେ ଆଇଛୁଁ ତିନ୍ ଲୋକ୍ ଇଟା ଭୁଜି କରି କାଜେ। ତ ଭିଡିଓକେ ଦେଖବ, ଲାଷ୍ଟ ଯାକର ଦେଖବ। ହ୍ୟାଲୋ ସାଙ୍ଗମାନେ, ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆଜି ଆମର ବ୍ଲଗଟେ ଯାଉଛେ ଜଙ୍ଗଲ ଭୁଜି। ଭିଡିଓ ଏଖେନ୍ ଆରମ୍ଭ ହେବା, ତ ଭିଡିଓ ଲାଷ୍ଟ ଯାକର ଦେଖବ। ଆଉ ଭଲ୍ ଲାଗବା ହେଲେ କମେଣ୍ଟ କରବ, ଲାଇକ୍ କରବ, ସେୟାର କରବ, ଚ୍ୟାନେଲକେ ସବସ୍କ୍ରାଇବ କରବ। କେ ନି ଭୁଲବ। ତ ପିଆଜ କଟାକୁଟି ସରିଗଲା ସବୁ, ଗ୍ୟାସ୍ ଜଲାବାର ବାକି ଅଛେ। ଖୁବ୍ ବାହାରି ଗଲା ବେ। ଲଲେଇ ଦେଖାଇ ଗେଜେ ପଲେଇ ଆଇଲାନ। ଦେଖା ଚେହେରା ଦେଖା, ଚେହେରା ଦେଖା, ଚେହେରା ଦେଖା। कौन है ये लोग? कहाँ से आते हैं ये? କେତେ କାଠ ଭଙ୍ଗାଲୁ ରେ? ହେଁ? ଇଦି ଦେଖିକିରି କରେ। କେତେ କାଠ, ଉଜାର କେତେ କାଠ ଭଙ୍ଗାଲୁ? ଏଖେନ୍ ଆମର୍ ମସଲା କଷାକଷି ସରିଗଲା। ମସଲା କଷା ସରଲା, ବାକି ଶିକାର ଝପାବାର ବାକି ଅଛେ। ତ ସାଙ୍ଗମାନେ, ଆମର୍ ଇଟା ଜଙ୍ଗଲ ଏ, ଇ ଜଙ୍ଗଲ ଏ, ଇନେ ସବୁ ଛେଲ୍ ଛୁଲା ଚରେଇ କାଜେ ଇନେ ଆଏସୁଁ। ତ ଭିଡିଓ ନି ସରବାର ଯାକର ଭିଡିଓକେ ସ୍କିପ୍ ନି କରବ। ରନ୍ଧା ରନ୍ଧି ଯେତେବେଲେ ସରବା, ହେତେବେଲେ ଗୁଟେ ଗୀତ୍ ଗୁଟେ ଗାଏମୁ ଆମେ। ତ ଗୀତ୍କେ ଶୁନବ ସଭେ, ଆଉ କେନ୍ତା ଲାଗ୍ବା ବତାବ। अरे झूठ बोल रहा है, ये झूठ बोल रहा है। ତ ସବସ୍କ୍ରାଇବ୍ ଯେ ଯେ ନିହା କର, ତ ସବସ୍କ୍ରାଇବ୍ କରିଦେବ, କାଁଜେ କି ଏଥର ସବୁବେଲେ ବାଗିର୍ ଇଥି ଭିଡିଓ ଗୁଟେ ଗୁଟେ ଯେନ୍ତା ବି ଆଏବା। ମସଲା କଷାକୁଷି ସରିଗଲାନ, ଏଖେନ୍ ଶିକାର ଝପାବାର ବାକି ଅଛେ। ତ ଭିଡିଓକେ ଲାଷ୍ଟ ଯାକର ଦେଖବ, ପୁର୍ ପୁର୍ କହେଲିନ, ଆଉ କହି ନି ପାରେ। ତ ଆମର୍ ରାନ୍ଧନୀ ହଉଛେ ସଂକୀର୍ତ୍ତନ, ଆଉ ଇଦି ଅଛେ ପ୍ରକଲେଟ। ଆଜ୍ ପୁରା ପାର୍ଟିଟା ପୁରା ଧୁମଧାମ ହେବା। ତ ଭିଡିଓ ଥି ସଭେ ବନି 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 ରହ, ଭିଡିଓକେ ସ୍କିପ୍ ନି କରବ, ଲାଷ୍ଟ ଯାକର ଭିଡିଓ ଦେଖ। ତ ଏଖେନ୍ ମାଂସ ପଡ଼ବା, ମାଂସ ହେଲେ ଅଛେ 1 କିଲୋ। ଆମେ ତିନ୍ ଲୋକ୍ ଅଛୁଁ, 1 କିଲୋ ମାଂସ ଅଛେ। सोचा नहीं था, तेरे जैसा बेवफा मैं देखा नहीं था। ଦାବନି କେନ୍ତା ଅଛେ? କେନ୍ତା ଅଛେ ସଂକୀର୍ତ୍ତନ? ଏକ ନମ୍ବର। ଜଙ୍ଗଲ ଜାଗା ହେ ନା? ଜଙ୍ଗଲ ଜାଗା। ଜଙ୍ଗଲ ଜାଗା ହେ। हम मालूम है, तेरे बाप को मत सिखा, चल। ତ ଏଖେନ୍ ଆମେ ଶିକାର ତ ବସେଇ ସାରଲୁନ, ଶିକାର ଏଖେନ୍ ହେବାର୍ କେ ଯାଉଛେ, ନିହା ହୁଏ, ଆଉ ହେବା ଆଉ ଟିକେ ଦେରି ବାଦ୍। ତ ଆଜ୍ ଗୁଟେ ତମକେ ଗୁଟେ ବୋଇଲେ ଆଜ୍ ତିନ୍ ଲୋକ୍ ଅଛୁଁ ସାଙ୍ଗ ସାଙ୍ଗ, ତ ଆଜ୍ ଗୁଟେ ଆମର୍ ହେନ୍ତା ଗୁଟେ ଗାଇକିରି ଗୀତ୍ ଗୁଟେ ଶୁନାମୁ। ତ ଭିଡିଓକେ ଲାଷ୍ଟ ଯାକର ଦେଖବ, ଆଉ ଥରେ କହି ଦଉଛେଁ, ଲାଷ୍ଟ ଯାକର ଦେଖବ। ତ ଆମର୍ ଭିଡିଓର ହିରୋଟା ଇହାଦେ ଗୁଟେ ଇଟା ଗୁଟେ ହିରୋ ଏ, ଆଉ ଗୁଟେ ଇହାଦେ ଦେଖ, ଦୁଇଟା ହିରୋ, ଆଉ ଦୁଇଟାର ପୁରା ଆକ୍ସନ୍ ଦେଖବ ଆଜ୍। ଜଙ୍ଗଲ ଦି କେନ୍ତି ତ ବୁଲାବି, ଜଙ୍ଗଲ ଦି କିଛି ବୁଲବାର ଜାଗା କିଛି ନିନ, ଆଉ ବୁଲବାର ଜାଗା ଥିତା କି କିଛି ଯଦି ଏନ୍ତା ଜାଗା ଥିତା ଦେଖାବାର ବାଗିର୍ ହେଲେ ଦେଖାତି। ତ ଏଇନେ ତ ଦେଖାବାର ଜାଗା କିଛି ନିନ। ଆଉ ଆଜ୍ ଆମେ ଖାଲି ଆଜିର୍ ଭିଡିଓଟା ଖାଲି ଏତ୍କି ଥାଏ କି ଯୋଉଁ ଆଜ୍ ଟିକେ ଦିଆଲି ଦିଆଲି ଥି ଗୁଟେ ଭୁଜି ଗୁଟେ କର୍ମା ଆଉ ଖାଇ ଖୁଆ କରି ଆଏମା, ସେ ହିସାବ ଥି ଆଇଥିଲୁ। ଆଉ ଆଜିର୍ ଦିନଟା ସବକେ ହ୍ୟାପି ଦିୱାଲୀ। ଆଉ କହ ବୋ। Hi friends, all happy Diwali. ଏ ବୁଆ ଗୋ, ଲମାଟା ଗୁଟେ ମାରଲା। ଦେଖ ବୋ, କହୁ। ହାଏ ସାଙ୍ଗମାନେ, ସବକେ ହ୍ୟାପି ଦିୱାଲୀ। ବୁଝଲ ତ, ଆଜ୍ ହ୍ୟାପି ଦିୱାଲୀ, ଆଜ୍ ଆମର୍ ଗୁଡ଼ା ଥି ହଉଛେ ହ୍ୟାପି ଦିୱାଲୀ। ଦେଖ, ଦେଖିପାରୁଥିବ, ମିଠା ବଦଲା ଆଜକେ ଶିକାର ଖାଉଛୁ। ଯଦି ଖରାପ ଲାଗ୍ବା ହେଲେ ମାଫ କରିଦେବ, ଆଉ କାଏଁ ତ କର୍ମା ଆଉ। ଖାଇବାର ଲୋକ ଆଉଁ, ମାଂସାହାରୀ ବାଲା ଆଉଁ ଆମେ। क्या बोला तूने? ପୁରା ସର୍ବାହାରୀ ଆଉଁ, ଯେ ଗୁଟେ ହିସାବ ଥି ମାଂସାହାରୀ କହିଦେଲି, ଖରାପ ନି ଭାବ। ସର୍ବାହାରୀ ଆଉଁ ଆମେ, ସବୁଟା ଖାଇଦେସୁଁ, ପତର ଶାଗ୍ ନୁ ଧରିକିରି, ଶିକାର ମାଛ୍ ନୁ ଧରିକିରି ସବୁ ଖାଏସୁଁ। ଆଉ ଏଖେନ୍ ତ ମୋର୍ ବି ଲାଲ ପାଏନ୍ ପଡଲାନ, ଇ ଦୁହି ଲୋକର୍ ତ ପୁରା ଲାଲ ପାଏନ୍ ପଡୁଛେ ଇମାନଙ୍କର ଫେର୍। ତ ଏଖେନ୍ ଶିକାର ହେବାର୍ କେ ଲାଗ୍ବା, ଏଖେନ୍ ହମକେ ଅଧା ଘଣ୍ଟା ଲାଗିଯିବା ଶିକାର ହେବାର୍ କେ। ତ ହେତ୍କି ଯାକର୍ କେ ତମକେ ଗୁଟେ ଆମର୍ ହିରୋ ମାନର୍ ଟିକେ ଟ୍ରେଲରଟା ଦେଖଉଛୁଁ। मोर रहते हुए किसी और को चाहना क्या प्यार है। କେନ୍ତା ଲାଗଲା ହମର ମଜା ମସ୍ତି, କମେଣ୍ଟ କରିକିରି ବତାବ। ଆଉ ଦିନେ ଫେର୍ ଆଉ ଗୁଟେ ଭିଡିଓ ବନାମୁ। ୱେଟ୍ କର। ୱେଟ୍ କର, ଆଉ ଭିଡିଓକେ ଜଲଦି ଜଲଦି ସବସ୍କ୍ରାଇବ୍ କରିଦିଅ, ଯେନ୍ତା କି ହମକେ ବି ଲାଗ୍ବା କି ହଁ, ଏଖେନ୍ ଲୋକରା ଦେଖୁଛନ୍ ଆଉ ହମେ ବି ଏଖେନ୍ ଜଲଦି ଜଲଦି ଭିଡିଓ ବନଉ ବୋଲିକିରି ଲାଗ୍ବା ବାଗିର୍। ଦେଖ କେନ୍ତା ଅଛେ, ବଡ଼େ ବଡ଼େ ପିସ୍ ଅଛେ। ଗୁଟେ ମାରଲେ ମନ୍ ଶାନ୍ତି। ମୁର୍ଗୀ ଟାଙ୍ଗଡ଼ି। ମତି ଯାଇଛେ ପୁତରା। ତ ଏଇଟା ଆମର ଟେଷ୍ଟ କରୁଛନ୍ କରମଚାନ୍ଦ ବାବୁ। ଟେଷ୍ଟ। ଗରମ ଅଛି। ପୁରା ଗରମ ଗରମ, ପୁରା ମଜା ଲାଗୁଛେ ହୋ। ନୁନ୍ ଠିକ୍ ଅଛେ ତ? ଶିକାର ହେଇଗଲା, ସିଝିଗଲା ଏକଦମ୍। ଏଖେନ୍ ଆମେ ବାଢ଼ିକିରି ଖାଇମୁ। ଖାଇମୁ। ହ୍ୟାଲୋ, କହ ବୋ। ପୁରା କାଟ ରେ। ଟିକେ ଟିକେ। ଏନ୍ତା କଦଳୀ ପତର ଗୁଡ଼ା ତ କେନ୍ତା କାଟ, ଉଲ୍ଟା କାଟ। କାଁ କହୁଛୁ? ଟାଙ୍ଗଡ଼ି ଗୁଡ଼ା। ଝୋଲ ପକାଅ। ଖାଉଛୁଁ, ଦେଖି ପାରୁଥିବ। ଖାଇବ କାଏଁ? ମୁର୍ଗୀ କେ ଟାଙ୍ଗଡ଼ି। ମୁର୍ଗୀ କାର ଟାଙ୍ଗଡ଼ି। ହଁ। ପୁଲିଆ। ତୁଇ ଗୁଟେ ଘିଚ। ତ ଖାଇ ଖୁଆ ସରେଇ ଦେଲୁ। ବାକି ଢାକି କିଛି ନି ବଚଲା ହୋ, ଇମାନକର୍ ଲାଗିନ୍ କାଣା ହିଁ ବଚବା କହ? ଏନ୍ତା ଭୁଖା ଦୁଖା ଲୋକ୍, କିଛି ନି ବଚଲା ହୋ। କାଁ କରବ, ଖୁବ୍ ଦିନୁ ଶିକାର ନି ଖାଇଥାଇ, ଖୁବ୍ ଶିକାର ଖାଇ ମନ୍ ଲାଗୁଥାଏ। ହେଥିର୍ ଲାଗି ଗୁଟେ ବି ନି ବଚଲା। ଆଉ କାଏଁ ବଚାବ, ପଇସା ଏ ସବୁ। କାଏଁ କହବ ଇମାନକୁ? ତ ଭିଡିଓ ଭଲ୍ ଲାଗଲା ହେଲେ ଲାଇକ୍, ସେୟାର, କମେଣ୍ଟ ଆଣ୍ଡ ଆଉ ସବସ୍କ୍ରାଇବ୍ କରିଦେବ। ଆମର୍ ଭିଡିଓଟା ଯେନ୍ତା ହେଲେ ଲାଷ୍ଟ ତକ୍ ଦେଖବ, ଛାଡ଼େ ନି ମୁଇଁ, ଦେଖବ, ଲାଷ୍ଟ ତକ୍ ଦେଖବ, କେନ୍ତା ଲାଗଲା କମେଣ୍ଟରେ ବତାବ, ଆଉ ଲାଇକ୍ କରବାର୍ କେ ବିଲକୁଲ ନି ଭୁଲବ। ତ ଏତ୍କି ଥି ଭିଡିଓ ବନ୍ଦ କରୁଛୁଁ, ଆଉ ଦିନେ ଆଉ ଗୁଟେ ଭିଡିଓ କେ ନେଇକରି ଫେର୍ ଆଏମା। ହର୍ ଶନିବାର ଗୁଟେ ଭିଡିଓ ଆଏବା ଦେଖବାର୍ କେ, ଯେନ୍ତା ବି ୱେଟ୍ କରବ। ବାଏ।